ପୁଅ, କପଡ଼ା ବୁନା ହେଲେ ଛାଡ଼ିଦେ ନିଜେ ରେ। ସରକାରୀ ଚାକିରି ଯଦି ପାହ ବଏଲେ ଆନ। ମୁଇଁ ଆର୍ ଦେଖେ ନି ଜନେ ରେ ଟୁକେଲ ଟୁକଲା, ଏ ଠେଙ୍ଗୁଆ ରହଲେ ରହୁ ପଛେ। କେନ୍ତା କରସି ମୋର୍ ପୁଅର୍ ଲାଗି ଯେ, ମୋର୍ ମୁଡ୍ ତ କାମ୍ ନାଇଁ ଦେବାର୍ ନ। ଆଜକାଲ ବି ଦେବତା ଭଲିଆ ଲୋକ୍ ଅଛନ୍, ଖାଲି ଆମର୍ ଚିହ୍ନବାର୍ ଥି ଭୁଲ୍ ରହିଯାଉଛେ। ନାଇଁ, ବୁଝି ସୁଝି କରି ଯଦି କିଛି ମୁଇଁ ଭୁଲ୍ ଡିସିଜନ୍ ନେଇଯିମି, ତ ମୋର୍ ମା ବାପାର ଅବସ୍ଥା କାଣା ହେବା? ମୋର୍ ପୁଅ କେଁ ଦୋଷ କରିଥିଲା ରେ? କି ଗୁଟେ ବି ହଁ ନାଇଁ ବୋଲୁଛ ଯେ? ରାଗ ରିସ୍ମି ଗର୍ବ ଅହଙ୍କାର ନିଜକେ ହିଁ ବିନାଶ କରିଦେସି। ସବୁ ବୁନକର ମାନକୁ ଜୁହାର କରି କରି କ୍ଷମା ମାଗୁଛି। ଖୁବ୍ ସୁନ୍ଦର ମଗମଗେଇ ଯାଉଥିବାର କଅଁଲିଆ ଗୁଲାପ ଫୁଲ୍ ଯେ ଭମରକେ ପଚରାବା, ପସନ୍ଦ କଲ କେଁ ବୋଲି, ଭମର ତ କୁହନା ପାଲଟି ଯାଇଛେ। ହାୟ ଦିଲ୍, ମୋର୍ ଦିଲ୍। ଫରକ୍ ତ ବହୁତ ଅଛି। ତମେ କାର୍‌ରେ ଡ୍ରାଇଭର ଆର୍ ଦିଅର୍ ସାଙ୍ଗେ ଆସିକରି ଉସତ, ଆଉ ମୁଇଁ ମଟର ସାଇକେଲ ଥି ମୋର୍ ଘଇତା ସାଙ୍ଗେ ଆସିକରି ଉସତ। ମୁଇଁ ମରି ମୁରା ଯାଏସି ରେ ମା। ଓହିନ ମାନିଆ ନୁହେଁ ସେ ତାରକା।